ନମସ୍କାର, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା ହେ କି ସମସ୍ତେ ବହୁତ ହି ସୁନ୍ଦର ଥିବେ। ତ ଆଜି ଡେଟ୍ ହଉଛେ 12 ତାରିଖ। ହଁ, ଆଜି ଡେଟ୍ ହଉଛେ, ହଁ, 12 ତାରିଖ। ତ ଇଟା ସକାଲର୍ ଟାଇମ୍ ଏ, ଆଉ ଇହାଦେ ଟାଇମ୍ ହେଇଗଲାନ 4:25 ହେଇଗଲାନ। ଆଉ ଦେଖ, ଅନ୍ଧାର ହଉଛେ। ଆରୁ ଆଜି ଆମେ ଯାଉଛୁ ନରସିଂହନାଥକେ। କାଁ କରି ବେଲେ ଗୁଞ୍ଜନ ବେଟାର ମୁଣ୍ଡନ କରାବାର ଅଛେ, ମାନେ ତାର୍ ବାଲ୍ ପକାବାର ଅଛେ, ସେଥିର୍ ଲାଗି ଯାଉଛୁ। ତ ଫିଲହାଲ ବାହାରି ଗଲୁନ। ଆଉ ଯେନ୍ତା କି ଆରେ ବ୍ଲଗ୍ରେ ଆପଣମାନଙ୍କୁ କହିଥିଲି କି ସେ ଭାଇର ଭାତ ଖୁଆ ବି ଅଛେ, ତ ମା ଘରେ କେହି ନାଇଁ ଯାନ୍, ସମସ୍ତେ ଭାତ ଖୁଆରେ ରହେବେ, ମୁଇଁ ଏକଲା ଯାଉଛେ। ବ୍ଲଗ୍ରେ କଣ୍ଟିନ୍ୟୁ ରହ। ଆଉ ଏତ୍କି ସକାଲୁ ବାହାରବାର କାରଣ ଇଟା ଏ କି ଜଲ୍ଦି ପହଞ୍ଚିମୁ ଆର୍ ସବୁ କାମ ସାରି କରି ଦୁଇ ବଜିକା ଫେର୍ ବାହାରବାର୍କେ ପଡ଼ବା ସେନୁ। କାଁ କରି ନା ସନ୍ଧ୍ୟାକେ ଆମକୁ ଇନକେ ଯେନ୍ତା ହଉ ଫେର୍ ପହଞ୍ଚିବାର ଅଛେ। ତ ବ୍ଲଗ୍ରେ କଣ୍ଟିନ୍ୟୁ ରହ, କେନ୍ତା ଯାଉଛୁ କାଣା ଯେ ସବୁ କିଛି ଦେଖାମି। ଏ ବେଟା, ତୋର୍ ମୁଣ୍ଡନ କରାମା କେଁ ଯେ, ଉଠ। ଫାଇନାଲି ଇଟା ଆମେ ପହଞ୍ଚିଲୁ ନରସିଂହନାଥକେ। ଆରୁ ଇଟା ଦେଖ, ସେ ଜାଗା ଏ, ଯେନ୍ ଜାଗାରେ ଆମେ ପ୍ରୋଗ୍ରାମ କରୁଥିଲୁ ସେ ବୈଶାଖ ମେଲାର, ହେଟା ଷ୍ଟେଜ୍ ଅଛେ ଦେଖ ଏନୁ ପଛଆଡ଼େ। ଆଉ ଇଟା ସେ ଜାଗା ଏ, ଆଗରୁ ବି ଆପଣମାନଙ୍କୁ ଥରେ ଦେଖେଇଥିଲି, ଆଉ ଫେର୍ ଦେଖଉଛେଁ। ସୋ ଇଟା ଆମେ ଫାଇନାଲି ପହଞ୍ଚି ଗଲୁ ଆମର୍ ଜାଗାକେ, ଆଉ ବହୁତ ଖୁସ୍ ଲାଗୁଛେ। ବହୁତ ଦିନ ପରେ ସେ ଜାଗାକେ ଆସଲି, ଯେନ୍ ଜାଗାକେ ମୁଇଁ ଛାଡ଼ି କରି ଯାଇଥିଲି, ସେ ଜାଗାକେ ଫେର୍ ପହଞ୍ଚି ଆସଲି। ହାଏ ଗାଇସ୍, ମୋର୍ ଦଦା ପରେ କାଁ କାଁ ବୋଲବା, ଇଆଡ଼କେ ଟିକେ ଦେଖ ଆଜ୍ଞା, କାଁ କାଁ ବୋଲବା ପରେ। ପାହାଡ଼ ପର୍ବତ ଦେଖ, ये नहीं देखी। इसमें गज है, इसमें गज है, ये नींबू है। हाँ, और ମୁଁ ତ। ସୋ ଗାଇସ୍, ଦେଖ ଇଟା ଭଲସେ ଆମର୍ ନରସିଂହନାଥ। ନେଇଛୁ? କାଏଁ ନି ଛାଡ଼ବାର୍ ସେ ମତେ ହେଲେ ଦେଇଛୁ। ଇଟା ଦେଖିପାରୁଥିବେ କେତେ ଭିଡ଼ ଯେ। ଆଜ୍ ଲଗନ ଅଛେ ମୁଣ୍ଡି କରବାର୍ ସବକିର। ଇଟାକେ ନାଣ୍ଡି କରମୁ ଆଜି। ଏ ବସବୁ କେଁ ହେଟା, ହେ ଗାଡ଼ି ବସବୁ କେଁ? ଗାଡ଼ି ବସବୁ, ଗାଡ଼ି। ଗାଡ଼ି ବସବୁ। ଗାଡ଼ି। ସୋ, ଯେନୁ ଇଟା ବାଲ୍ ପକାସନ୍, ସେନ୍କେ ଆସ୍ଲା ବେଲେ ଯେତେବେଲେ ମୁଇଁ ଦେଖିଲି, ଇନୁ ସବୁ ଛୁଆ ତ ବାଲ୍ ପକାଲା ବେଲେ କାନ୍ଦୁଛନ୍। ଆର୍ ଆମର୍ ଇତାକେ ଦେଖିଲି ବେଲେ ଇ ବି ଟିକେ ଟିକେ କାନ୍ଦି ବସିଥିଲା ନ। ଭାବୁଥିଲୁ କି ବହୁତ୍ ଟେ କାନ୍ଦବା ବୋଲିକରି, ଲେକିନ୍ ଆପଣମାନେ ଦେଖିପାରବେ। ପାଏନ୍ ଦିଅ, ଗୁରସ୍ ବି ଦିଅ, ଆଗ ପାଏନ୍ ଦିଅ, ତାପରେ ଗୁରସ୍ ବି ଦେବ। ଜହ ଗୁରସ୍ ନି ପକାବ। ଜହ ଗୁରସ୍ ଲାଗିବ ସବୁ ଏନ୍ତା ହଉଛେ ବା, କାଟି ନିଅ। ଗୁରସ୍ ପହେଲା ଦେଇ, ହଁ, ପାଏନ୍, ହଁ। ଆମେ ତ ଭାବୁଥିଲୁ କି ବହୁତ୍ ଟେ କାନ୍ଦବା ବୋଲିକରି, ଲେକିନ୍ ଭଗବାନଙ୍କର କୃପାରୁ ବିଲକୁଲ ହିଁ ନାଇଁ କାନ୍ଦି, ପୁରା ଚୁପଚାପ ଥେ। ଆରୁ ମାନେ ଯେନୁ ବାଲ୍ ପକାସନ୍ କି ନି, ସେନୁ ତ ବହୁତ୍ ଭିଡ଼୍ ଥିଲେ। ଆର୍ ପହେଲା ଟିକେଟ୍ କଟାବାର୍ ଲାଗି ପଡ଼୍ସି, ତେଥିରୁ ବହୁତ୍ ଟାଇମ୍ ତକ୍ ଲାଇନ୍ରେ ରହେବାର୍ ଲାଗି ପଡ଼୍ସି, ତାର୍ ପରେ ନେଇ ବାଲ୍ ପକା ହେସି। ଯେନ୍ ଦିନ ଲଗନ୍ ଥିସି ନା, ସେଦିନ ପୁରା ପ୍ରବଲ ଭିଡ଼। ଆରୁ ଆଜିକା ଲଗନ୍ ଥିଲା, ସେଥିର୍ ଲାଗି ଏତ୍କି ଭିଡ଼୍। ଆଉ ଯେତେ ଛୁଆକର୍ ତ ପୁରା ବାଲ୍ ପକା ହେଲା ଯେ ନାଇଁ କହନ। ଆରୁ ସେନ୍କେ ଯାଇକରି ଆମେ ଯେତେବେଲେ ଲାଇନ୍ରେ ଠିଆ ହେଇଥାଉଁ କି ନି, ସବୁ ଛୁଆକୁ ଦେଖୁଥାଉଁ, ଭେଲା ଆମର୍ ଛୁଆ ଏନ୍ତା କାନ୍ଦବା କେଁ ରେ ବୋଲିକରି। ଦେଖଲା ବେଲକେ ଆମର୍ ନିନି ତ ପୁରା ଚୁପ୍ ହେଇକରି ବସିଥାଏ। ଆମେ ଡରୁଥିଲୁ, ତାର୍ ବାଲ୍କେ କି ନି ସୋଜଲୁକୁ କାହାକେ ଛି ନାଇଁ ଦିଏ, କାନ୍ଦସି ଟିକେ ଛିଲେ ବି। ଆରୁ ଭଣାରେ କେନ୍ତାରେ କାଟି ନେଲେ ଯେ ତାପନେ ବି ଜାନି ନାଇଁ ପାରଲେ, ଆର୍ ତାପନେ ତୁମ୍ ପଡ଼ିଥାଏ। ଆଉ ଅକଲିଆ ଅକଲିଆ ଟିକେ ଲାଗିଥିବା, କେଁ କେଇଛୁ, କାହିଁ ହେଇଛୁ, କାଣା ଗା ବୋଲିକରି ତାହାକେ ଟିକେ ବି ଲାଗିଥିବା ବେଲେ, ସେଥିର୍ ଲାଗି ସେ ଚୁପ୍ ଅଛେ ସବୁବେଲେ। ସୋ ଫାଇନାଲି ଆମର୍ ଛୁଆ ନାଣ୍ଡି ହେଇଗଲା, ଆରୁ ଇଟା ସମସ୍ତେ ଅଛନ୍, ଦେଖୁଛନ୍ ତାହାକେ ଆଁ କରି କରି। ଆରୁ ଇ ଦାଦା ଯେ ଇଟା ସବୁ ବେଗ୍ ଜୁଗିଛେ। ତାର୍ ପରେ ମୁଇଁ ଗଲି ମୋର୍ ଦାଦା ସାଙ୍ଗେ ତାର୍ ବାଲ୍ ଉହୁଲେଇ। ଆରୁ ଇନୁ କାଣା ହଉଛେ ଜାନିଛ? ଛୁଆକର୍ ଯେନ୍ ବାଲ୍ ଉହୁଲଉଛନ୍ କିନି, ସେମାନେ ସିଆଡ଼େ ବେଟୁଛନ୍, ମାନେ ସେଟାକେ ବିକଲେ ଫେର୍ ପଇସା ହେବା କିନି ବେଲେ ସେ ବୁଦ୍ଧି କରଛନ୍। ତ ଇଟା ମୋର୍ ଭେନେ ବତଉଥିଲେ କି ପୁରା ଦୁରିଆ ଦୁରିଆକେ ବାଲ୍ ଫିକ, ପାଖେ ପାଖେ ନାଇଁ ଫିକ ବୋଲିକରି କହୁଥିଲେ। ବେଲେ ହେଟା ସବୁ କିଛି ବାହାରକେ ଫିକିଦେଲୁ। ତାର୍ ପରେ ଇଟା ତ ସବୁ କିଛି ସରଲା ପରେ ଆମେ ଇଟା ଯାଉଛୁଁ ଖାଏବାର୍ ଲାଗି। ତାର୍ ପରେ ଷ୍ଟାର୍ଟ ହେଇଗଲା ଆମର୍ ବର୍ଷା। ଆରୁ ଆଇଥିଲୁ ଆମେ ଗୁଟେ ମାନେ ଖାନା ଦୁକାନକେ। ଆରୁ ଇନୁ ଇଟା ସମସ୍ତେ ବସିଛୁଁ ଆରୁ ବହୁତ ବର୍ଷା, କାଣା କହେମି। ସୋ ଇଟା ବର୍ଷା ପାଗେ ପୁରୀ ଖାଏବାର୍ ମଜା ହିଁ କୁଛ୍ ଅଲଗ୍ ହେ। ତାର୍ ପରେ ଆମେ ଖାଇ ଖୁଆ ସାରଲୁ ଆରୁ ଗଲୁ ସେ କପିଲ ଧାରା ଆଡ଼କେ ଗାଧି ଯିବାର୍ ଲାଗି। ତ ଚାଲ, ମୁଇଁ ଇନୁ ଟିକେ ସିନ୍ ଦେଖାମି ଆପଣମାନଙ୍କୁ। टेक लिया, तेरा बाप टेक लिया। କହ ତ। ହଁ, କେନ୍ତା କରୁଛେ ବି। ତେଙ୍ଗେ, ତେଙ୍ଗେ, ତେଙ୍ଗେ। ହଁ, ତେଙ୍ଗେ, ତେଙ୍ଗେ। ଆଉ ଥରେ କର ତ। ତୋର ଦିଦିକେ ଦେଖାମା। ତେଙ୍ଗେ, ତେଙ୍ଗେ, ତେଙ୍ଗେ। ହାତ ଟିକେ କର। ତେଙ୍ଗେ, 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 ତେଙ୍ଗେ କଲେ କରି ଦେମି। ନା ତ ନା ଦେ। କେନ୍ତା ଲିଗଲାନ ବାଲ ଲାଗି। ଆହା, ମୋର୍ ବାଲ୍ ନାଇନ। ଯେନ୍ତା ଆଉ ଗୁଟେ ଟୁକେର ତାର୍ ଖୁବସୁରତି ତାର୍ ବାଲ୍ ଏ। ତେଙ୍ଗେ, ତେଙ୍ଗେ। ହଁ, ଇଟା କର୍ମା ନ, ତୁଇ ପିନ୍ଧ ତ। ତେଙ୍ଗେ ତେଙ୍ଗେ ଟିକେ କର। ସୋ ତାରପରେ ଇଟା ଚଲଲୁ ଆମେ ଉପରକେ, ଆର୍ ଭିଡ଼ର କଥା ନାଇଁ କହ ରେ ଭାଇ। ତାରପରେ ମୁଇଁ ଇନୁ ଦେଖଲି ଆମର୍ ମଧୁର ତାର୍ ମାର୍ସାଦ୍ ମାନଙ୍କୁ, ବହୁତ ଟି ଅଛନ୍ ଆର୍ ତତେ ବହୁତ ମିସ୍ କରୁଛନ୍, କାଣା କହେମି। ସୋ ଗାଏସ୍, ଇହାଦେ ବର୍ତ୍ତମାନ ଇଟା ଆମେ ଯାଉଛୁଁ ସେ ପଞ୍ଚୁ ପାଣ୍ଡବର ଆହୁରି ଆଗକେ ଯେନ୍ ଅଛେ ଗୁଟେ ଗାଧବାର୍ ଜାଗା, ସେନ୍କେ ଯାଉଛୁଁ। ଆଉ କାଣା କହେମି, ବର୍ଷା ପୁରା ଫୁଲଟୁ ହେଇଗଲା ଆର୍ ଫେର୍ ଖରା କରି ନଉଛେ ବେଲେ କିନି ପୁରା ଗରମ ଲାଗି ଯାଉଛେ। ଇନୁ କାଣା କହେମି, ଅର୍ ଚାଲି ବୁଲି ବି ନାଇଁ ହେବା। ଆଉ ଭେନେଇ ଆଉ ଦାଦା କରି କରି ଆଗେ ଯାଉଛନ୍, ମୁଇଁ ଆଉ ନାନୀ ଆର୍ ଛୁଆ କରି କରି ଆମେ ଇଟା ପଛେ ଯାଉଛୁଁ। ଚାଚି ବୋଲ ତ। ଆବ ଲାଗୁଛେ। ଏକ ନମ୍ବର। କେନ୍ତା ଲାଗୁଛେ ଏତ୍କି ଉପରକେ ଚଢ଼ିକିନା? ଇଟା ଓଡ଼ିଆ ଫିଲ୍ମର ହିରୋ, ଇମାନେ ହିନ୍ଦୀ ଫିଲ୍ମର ହିରୋ, ଆର୍ ବାକି ସବୁ ଭିଲିଆନ ମାନେ ହେଟା ଆଉଛନ୍ ପଛଆଡ଼େ। ସେଟା ହିରୋଇନ ହେ, ମେନ୍ ହିରୋଇନ, ଟୁପି ଉଡ଼ା ତେଲ। ଇବା ଓ ଗୁଣ୍ଡୁ। ଏଟା ଗୁଟେ। ହଁ। କ୍ୟାମେରାମ୍ୟାନ। ବିସ୍କୁଟ ଯୋଉଠି ଖାଉଛି ଦେଖୁଛ? ଆରେ ବିସ୍କୁଟ। ହଁ, ଅଜସ୍ର ଭିଡ଼। ଏତେ ଭିଡ଼ ଯେ ଯାଇ ଯୁଆ ବି ନାଇଁ ହେବା। ଦେଖୁଛ ତ, ଏତ୍କି ଗରମରେ ଏନ୍ତା କିନିରବାର୍କେ ପଡୁଛେ। ଝାଲ ବହି ଯିବ ପୁରା ଘମ୍ ଘମ୍। ବହୁତ ଭିଡ଼ ଅଛନ୍ ରେ ଭାଇ, ବହୁତ। ଯେନ୍ ଦିନ ଲଗନ ଅଛେ ଆର୍ ତମେ ମାନେ ଆସ୍ବ କିନି, ଏଟା ପ୍ରବଳ ଭିଡ଼। ସୋ, ତାରପରେ ଆମେ ଇଟା ସମସ୍ତେ ଗାଧି ଗୁଧା କିନା ବାହାରି ବୁହୁରା କିନା ଇଟା ଆସୁଛୁଁ। ଆରୁ ଭିଡ଼ ତ ଆପଣମାନେ ଦେଖି ପାରୁଥିବେ, ପୁରା ଯାଇ ଆସି ନାଇଁ ହଉଥାଇ ଗଲା ବେଲକେ ବି। ହେଟା ପେନ୍ ନାଇଁ ପଡ଼ବା? ହେଟା ନା ଧରତେ ଯିବୁ, ମୋର୍ ନା ଧରବୁ ବୋଲେ ପେନ୍ ଟିକେ ନି ପଡ଼େ। ସୋ, ତାରପରେ ଆମେ ଗାଧି ବୁଡ଼ି କରି ପୁରା ଫ୍ରେଶ୍ ଫ୍ରେଶ୍ ହେଇକିନା ଆସ୍ଲୁ ଆମେ ମନ୍ଦିର୍କେ, ଆରୁ ଯାଉଛୁଁ ଇଟା ମନ୍ଦିର୍କେ। ଆରୁ ଫାର୍ଷ୍ଟ ଟାଇମ୍ ଏ ମୋର୍, ଯେତେ ଥର୍ ବି ମୁଇଁ ଆଇଛେଁ କିନି, କେଭେ ବି ମନ୍ଦିର୍ ଭିତର୍କେ ଯାଇ ନାଇଁ ପାରି। କେନ୍ ଥର ବେଶୀ ଲେଟ୍ ହେଇଯାଏ, କେନ୍ ଥର ବହୁତ ଭିଡ଼୍ ଥନ୍ ଯେ ଯାଇ ନାଇଁ ହୁଏ। ତ ଇଟା ମୋର୍ ଫାର୍ଷ୍ଟ ଟାଇମ୍ ଏ ପୁରା ମନ୍ଦିର୍ ଭିତର୍କେ ଯାଇକିନା ପୁରା ନରସିଂହ ମହାପ୍ରଭୁକେ ପୁରା ଦେଖବାର୍ ମୋର୍ ସପନ୍ ଥିଲା, ବାକି ଆଜ୍ ପୁରା ହେଇଗଲା। ଆଉ ମୁଇଁ ଆକ୍ଚୁଆଲି ଏତ୍କି ଭିତର୍କେ ନାଇଁ ଆସିଥେଁ, ତ ପହଲା ମୁଇଁ ଢୁକଲି କି ଯାହା ହଉ ମନ୍ଦିର୍ ଖାଲି ଅଛନ୍ ବୋଲୁଛେଁ। ଦେଖଲା ବେଲକେ ଇଟା ମନ୍ଦିର୍ ଅସଲି ଜାଗା, ଯେନ୍ ଜାଗାରେ କି ବହୁତ ଭିଡ଼୍ ଥିଲେ ଆଉ ପୁରା ଯାଇ ଆସି ନାଇଁ ହଉଥାଇ। ମାନେ ମୁଇଁ ତ ଏତ୍କି ଦୂର୍କେ ଆସ୍ଲା ପରେ ମୁଇଁ ଭାବି ନେଇଥିଲି କି କେ ଜାନେ ଦର୍ଶନ କରି ପାରମି କି ନି ବୋଲିକରି। ତ ଫାଇନାଲି ମୁଇଁ ଦର୍ଶନ କରି କୁରା କରି ପଲେଇ ଆସ୍ଲି ଭିତରୁ। ଆର୍ ଭିତରେ ମୋବାଇଲ୍ ଏଲାଉ ନାଇଁ ଥାଇ, ସେଥିର୍ ଲାଗି ମୁଇଁ ଭିଡ଼ିଓ ଫିଡ଼ିଓ କିଛି ନାଇଁ ବନେଇ। ସୋ, ତାରପରେ ଆମେ ଟିକେ ମୀନା ବଜାର ବୁଲିକିନା ଆସ୍ଲୁ ଗୁଟେ ହୋଟେଲ୍, ସରି, ଢାବା ଠାନ୍କେ, ଯେନ୍ ଠାନେ କି ଖାଏବାର୍ ଲାଗି। ତ ଫାଇନାଲି ଇଟା ଯେତେ ଲୋକ୍ ବି ମୁଣ୍ଡନ କରେଇ ଯାଇଥିଲେ, ସମସ୍ତେ ଇନୁ ଖାଉଥିଲେ। ଆର୍ ଖାନାରେ ଥିଲା କିଛି ଏନ୍ତା ଜିନିଷ୍। ତ I Hope କି ଭିଡ଼ିଓ ଆପଣମାନଙ୍କୁ ବହୁତ ହି ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଦେଖା ହେମା ନେକ୍ସଟ ବ୍ଲଗ୍ ନୂଆ ଭିଡ଼ିଓରେ। ରହୁଛେଁ, ଜୁହାର, ଜୟ ମା ସମଲେଇ, ଜୟ କୋଶଲ।